ଆପଣମାନେ ଚିନ୍ତା କରୁନ୍, ଇ କାମ ଯଦି କୁଞ୍ଚରେ ପଡ଼ବା, ଘେରରେ ପଡ଼ବା, କେତେ ସୁନ୍ଦର ଲାଗବା। କେନ ଥିଲା ଇ ଶାଢ଼ୀ? ଆପଣମାନେ ଦେଖୁନ୍ କେନ୍ତା ହେଇଛେ। ଆପଣମାନେ ଭଲସେ ମନ ତନ ଧ୍ୟାନ ଦେଇକରି ଦେଖୁନ୍, ଡବଲ ୟୁନିକ୍ ସପ୍ଟା ପଡ଼ିଛେ। ଦେଖୁନ୍ ଭେରାଇଟି, ଆସୁନ୍ ଆଉ ଲୁଟି ନେଇଯାଉନ୍ ଇ ସବୁ କଲେକ୍ସନ। ଏନ୍ତା ମୌକା ଆଉ ଏନ୍ତା କଲେକ୍ସନ ସବୁବେଲେ ଆଉ ସବୁଠାନେ ଆପଣମାନଙ୍କୁ ନାଇଁ ମିଲେ, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍। ମହା ସେଲ୍ ଲାଗଲା ଦେଖୁନ୍, 6800, 7500 ଟଙ୍କାର ଶାଢ଼ୀ 6800 ଟଙ୍କାରେ। ଇ ଲହରୀ ସପ୍ଟା ବାଲା ବି 6800। ପୁରା ପାଟ ଲେଖେ କଲେକ୍ସନ ଦେଖୁନ୍, ପାଟ ଆପଣମାନଙ୍କୁ ଘିନବାକେ ନାଇଁ ପଡ଼େ, ଇଏ ହେ ହିସାବେ କଲେକ୍ସନ ହେଇଛେ। ଦେଖୁନ୍, ମାର୍କେଟରେ ଇହାଦେ ଷ୍ଟାର ସପ୍ଟାର ଡିମାଣ୍ଡ ବହୁତ ସାରା ରହୁଛେ। ବହୁତ ଦିନ ବାଦ ଆଜି ଇ ଭିଡିଓରେ ଆମେ ଦେଖମା ଓମ୍ ସାଇରାମ ହ୍ୟାଣ୍ଡଲୁମ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆସୁନ୍, ଭିଡିଓରେ ଆଗକେ ବଢ଼ମା। ସବୁଠାନୁ ପହଲା ନାନୀକୁ ମୋର ଜୁହାର। ନାନୀ, କେନ୍ତା, ଭଲ୍ ଅଛନ୍? ଭଲ୍ ଅଛେ। ଆଉ ବାବୁ, ଆଜି କଲେକ୍ସନ କାଣା ରହେବା? ଆଜି 1500 ନୁ 12,000 ତକ୍ ଦେଖମା। 1500 ନୁ 12,000? ହଁ। ଚଲୋ ଫିର୍ ଠିକ୍ ହେ। ତ, କେନୁ ମୂଲ କେନୁ କରବେ? ଶାଢ଼ୀ ତ ବଢ଼ିଆ ବଢ଼ିଆ ଅଛେ, ଇଟା ବଡ଼ ଶାଢ଼ୀ ମାନେ। ଇଆଡ଼ୁ। ଆଜି ଇଆଡ଼ୁ କରବେ? ହଁ। ଆଚ୍ଛା, ଆଚ୍ଛା, ଦେଖୁନ୍, ଆଜି ସାନ ଶାଢ଼ୀ ନୁ ମୂଲ ହେବା 1500 ରୁ 12,000। ଆରେ ବାହ, ଇଟା ଗୁଟେ ନୂଆ ଭେରାଇଟି ଦେଖବାକେ ମିଲୁଛେ। ଦେଖୁନ୍, ଦିହି ସାରା ସପ୍ଟା ରହୁଛେ, ଆଉ ପୁରା ଶାଢ଼ୀର କାମ ଆପଣମାନେ ଦେଖୁନ୍, ଏକ ନମ୍ବର, ବଢ଼ିଆ ଲାଗଲା। ଆଉ ବହୁତ ଦିନ ବାଦ ଭିଡିଓରେ ଆଇଛନ୍, ବାବୁ ଲାଗି ଲାଇକ୍ ଟେ ଜରୁର କରବେ। ତ ଇଟା ଆମର ଲାଗି 1500 ରହେବା। ଏଟା ତାର କଲର ଅପସନ। क्या बात है, ତାର କଲର ଅପସନ ମାନେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ, ନୂଆ ନୂଆ ଡିଜାଇନରେ ଦେଖୁନ୍, ସବୁ ଅଲଗ ଅଲଗ ରହୁଛେ। ଅଲଗ ଅଲଗ ଡିଜାଇନ ଅଛି, ଅଲଗ ଅଲଗ କଲର। କଲର ବି ଅଲଗ ରହୁଛେ, ନାଇଁ କି? ହଁ। 1500। ଯେ ବାବୁ, ଇ ସବୁ ଅନଲାଇନ ଥି ଆମକୁ ମିଲବା କି କେନ୍ତା? ହଁ, ମିଲବା। କିଛି ଏକ୍ସଟ୍ରା ଶିପିଂ ଲାଗବା? ହଁ, 70 ଟଙ୍କା। 70 ଟଙ୍କା ଲାଗବା ପର ପିସ୍ ହିସାବେ? ହଁ। ଆଚ୍ଛା, ଆଚ୍ଛା, ଠିକ୍, ଠିକ୍, ଠିକ୍। ଆଉ କିଛି ଇଟା ବାହାରିବା କି ଦୁସରା ଦେଖମା? ଦୁସରା। ଆଚ୍ଛା, ଚଲୋ। ଦେଖୁନ୍, ଇଟା ଆମର ପୁରା ହାତ ବୁନି କଲେକ୍ସନ ହେ। ଆଉ କାମ ଦେଖୁନ୍, ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ଆର୍ ଇତାର ପୁରା ବଡିର କାମ ଦେଖୁନ୍, ମୟୂରୀ ସିଂହ କାମ ରହୁଛେ। ଆଞ୍ଚଲଟା ବି ଆପଣମାନେ ଦେଖି ନଉନ୍। ତ ପୁରା ପଦେ ଥି ଦାମ କ୍ଲିୟର କରିଦେବେ। 2300। ହଁ। ଦେଖୁନ୍, 2300 ଟଙ୍କା ଲାଗବା। ଆର୍ ଗୁଟେ ଇ ଶାଢ଼ୀ ଦେଖୁନ୍, ଇଟା ବି ବଢ଼ିଆ ହେଇଛେ, ଲାଲ ଧଡ଼ି ଆଉ ସୁମତି କଲରରେ ଦିହି କାମ, ଏ ଦିହି ରହେବା। ଆଉ ବଡିଟା ଦେଖିନେଲା, ଆଞ୍ଚଲଟା ଦେଖିନେମା। ଦେଖୁନ୍, ଆରେ ବାହ, ବହୁତ ସୁନ୍ଦର କଲର ଆଉ ଡିଜାଇନ ରହୁଛେ। କେତେ ଇଟା ପଡ଼ବା? 2600। ମାତ୍ର 2600 ଟଙ୍କା। ଆରେ ବାହ, ଇ କଲେକ୍ସନ ଦେଖୁନ୍, ଲାଲ ଧଡ଼ି ଆଉ ମଷ୍ଟର୍ଡ ୟେଲୋରେ ବଡି ରହେବା। ପୁରା ଦିହି ସାରା କାମ ଆପଣମାନେ ଦେଖି ପାରୁଛନ୍। ବଢ଼ିଆ ବଢ଼ିଆ, ବହୁତ ସୁନ୍ଦର ଭେରାଇଟି ଦେଖୁଛନ୍। ଆଉ ଆଞ୍ଚଲଟା ଦେଖୁନ୍। ଆଚ୍ଛା, ପଦେ ଥି ଦାମ ଛିଡ଼ାବି ଇଟା? 2800। 2800 ଟଙ୍କା। ବଢ଼ିଆ। ତ ଆଜି ସାବିତ୍ରୀ ଉଆଁସ ଲାଗି ଖାସ୍ ବଡ଼ ବଡ଼ ଶାଢ଼ୀ ମାନେ ବି ଅନା ହେଇଛେ, ଅଣ୍ଡର 12,000 ଭିତରେ ସବୁ ଆସବା। ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖବେ ତ ଜାନି ପାରବେ। ଆଉ ଇ ଶାଢ଼ୀର କାମ ଆପଣମାନେ ଭଲ୍ ଭାବେ ଦେଖୁନ୍, ପୁରା ପ୍ରଜାପତି ଆଉ ଟେରାକୋଟା ଡିଜାଇନ ରହୁଛେ। ଦେଖୁନ୍ ଶାଢ଼ୀର ଲୁକ୍, ୱାଓ, ଦିଲ ଖୁଶ ଭେରାଇଟି। ଆଉ ଇଟା କେତେ ରେଟ୍ ରଖିଛନ୍? 2700। 2700। ଠିକ୍। ଦେଖୁନ୍, ଇ ଶାଢ଼ୀ ନେବେ ଆପଣମାନେ, 2700 ପଡ଼ବା। ଆଉ ଇଟା ଗୋଟେ ଦେଖୁନ୍, ବ୍ଲୁରେ ରାମା ଗ୍ରୀନ୍, ଆପଣମାନଙ୍କର ଫେଭରେଟ୍ କଲର୍ ଉପରେ କଲେକ୍ସନ୍, ବଢ଼ିଆ। ଆର୍ ଦେଖୁନ୍, ଆଚ୍ଛା, ଇଟା କେତେ ରହେବା? 2800। 2800। ଯେ ଇଥର ଟାଇମ୍ କାଣା ନିଜର ଫିକ୍ସ କରିଛ? ଖରା ଦିନ ଯେହେତୁ ଅଛେ, ଟାଇମ୍ କେନ୍ତା ରଖିଛ? 9ରୁ ରାତି 8 ବଜେ ତକ୍। ସକାଲର 9ରୁ ରାତି 8 ବଜେ ତକ୍, ନାଇଁ? ହଁ। ଠିକ୍, ଠିକ୍, ଠିକ୍। ଦେଖମା, ଇ ଶାଢ଼ୀ ଦେଖିପାରୁଛନ୍, ଲାଇଟ୍ କଲର୍ କଲେକ୍ସନ୍ ହେ। ଏଦେ ଦେଖୁନ୍, ପୁରା ଦିହି ସାରା ସପ୍ଟା ରହୁଛେ, ବଢ଼ିଆ। ପୁରା ଶାଢ଼ୀର କାମ ଦେଖୁନ୍, ଇ ହିସାବେ ରହେବା। ଆଚ୍ଛା, ଇଟା ଆସିଯିବା? 3000। 3000 ଟଙ୍କାରେ। ଠିକ୍। ତେହେରୁ ବ୍ଲାଉଜ ପିସ୍ ଶାଢ଼ୀ ଦେଖୁନ୍। ବ୍ଲାଉଜ ପିସ୍ ବାଲା? ହଁ। ତ ଇଥି ବ୍ଲାଉଜ ପିସ୍ ସବୁଥି ଆଟାଚ୍ ରହେବା? ହଁ। ଦେଖୁନ୍, ଆପଣମାନେ ଇ ଶାଢ଼ୀ ନେବେ ତ ଏକ୍ସଟ୍ରା ବ୍ଲାଉଜ ପିସ୍ ଘିନବାକେ ନାଇଁ ପଡ଼େ ଆପଣମାନକୁ, ଇଥି ଆଟାଚ୍ ରହୁଛେ। ଦେଖୁନ୍, ପୁରା ଶାଢ଼ୀର କାମ, ପୁରା ସାମନା ଫାଲୁ ଦେଖୁନ୍ ଯେ ଆପଣମାନେ ଜାନିପାରବେ କାମ କେନ୍ତା ରହୁଛେ। ଆଉ ଆଞ୍ଚଲଟା କେନ୍ତା ରହେବା? ଏଦେ ଦେଖୁନ୍ ଆଞ୍ଚଲ, ୱାଓ, ମସ୍ତ କଲେକ୍ସନ୍ ହେଇଛେ। ଇଟାର କେତେ କହୁଛନ୍? 3700। 3700 ଟଙ୍କା। ଏଦେ ଦେଖୁନ୍ କାମ କେନ୍ତା ରହୁଛେ। ଆଉ ଦେଖୁନ୍ ଇ ଶାଢ଼ୀ ଲାଲ ଧଡ଼ି ରହେବା, ଆଉ କାଁ ବୋଲସନ୍ ଯେ ଖଇରିଆ କଲରରେ ବଡି କଲର ରହେବା। ଆଉ ଦେଖୁନ୍ ପୁରା ବଡିର କାମ, ଆଞ୍ଚଲଟା ବି ଦେଖିଦେମା ପୁରା କ୍ଲିୟର ଭାବେ। ଆରେ ବାହ, ପୁରା ପର୍ଛା କାମ ରହୁଛେ ଦେଖୁନ୍। ଇଟା କେତେ କହୁଛନ୍? 3400। 3400 ଟଙ୍କା। ତାର୍ ବାଦେ ଦେଖୁନ୍ ଆଉ ଗୁଟେ କଲେକ୍ସନ୍, ଆଉ ଗୁଟେ କଲେକ୍ସନ୍ ଦେଖୁନ୍। ତ ଯେନ୍ କିସ୍ମେ ଖରା ବଢ଼ି ଚାଲିଛେ, ଆପଣମାନେ ଇ ସବୁ କଲେକ୍ସନ୍ ନେଇକରି ଡେଲି ୟୁଜ୍ ଲାଗି ବି ବ୍ୟବହାର କରିପାରବେ। ଦେଖୁନ୍, ଇତାର ବଡି ପାର୍ଟଟା ମୋର୍ ପୁରା ଆଶା ବିଶ୍ୱାସ ହେ ଆପଣଙ୍କୁ ବହୁତ ବଢ଼ିଆ ଲାଗ୍ବା। ଇଟା ରହେବା 3500। 3500 ଟଙ୍କା। ଆଚ୍ଛା, ଇହାଦେ ଦେଖୁନ୍, ସିଙ୍ଗଲ ଧଡ଼ି ବାଲା କଲେକ୍ସନ୍, ପୁରା ନୂଆ ଡିଜାଇନ୍ ରହୁଛେ। ଆଉ ଶାଢ଼ୀର ଲୁକ୍ ଦେଖୁନ୍, ପୁରା ଇ ହିସାବେ ରହେବା। ଫଟୋ ନଉଥିବେ, ମୁଇଁ ସନ୍ ଭାଇର ନମ୍ବର ମୁଇଁ ଦେଇ ଦେଇଛେଁ ଡିସପ୍ଲେରେ। ଆଉ ଇଟା କେତେ କହୁଛନ୍? 3500। 3500 ଟଙ୍କା। ଆର୍ ଦେଖୁନ୍, ଇ ଶାଢ଼ୀ ଆପଣମାନଙ୍କୁ ଦେଖା ହେବା ଡିଟେଲରେ। ଆର୍ ଇଟା ରହେବା ଆମର୍ ଲାଗି 3500। 3500 ଟଙ୍କା। ନେକ୍ସଟ ଦେଖୁନ୍, ତ ଆପଣମାନଙ୍କୁ ସବୁ କଲେକ୍ସନ୍ ସର୍ଟ ସର୍ଟ ହିସାବେ ଦେଖା ହଉଛେ, ଭିଡ଼ିଓ ବେଶୀ ଲମ୍ବା ନାଇଁ କରୁଁ। ଇଟା କେତେ କହୁଛନ୍? 3700, 3700। 3700, 3700 ଟଙ୍କା। ୱାଓ, ଇ କଲେକ୍ସନ୍ ମହାନ ଜୋରସୋର ଚଲୁଛେ, ଆପଣମାନେ ଦେଖିକରି ଜାନି ସାରିଥିବେ। ବାକି ଆମେ ଓମ୍ ସାଇରାମ ହ୍ୟାଣ୍ଡଲୁମ୍ରୁ କେତେ ପଡ଼ବା ଜାନମା। ଇଟା କେତେ କହୁଛନ୍? 3800। 3800, ଏକ ନମ୍ବର, ଦିଲ ଖୁଶ ରେଟ୍ ଲଗେଇଛନ୍ ଏଥର। ଇଟା ଦେଖୁନ୍, purple, light pink, red. Wow, multi କଲର୍ରେ କଲେକ୍ସନ୍ ଦେଖୁନ୍। ବେଷ୍ଟ ପ୍ରାଇସ୍ ଟି ଲଗ ଇଟା। 4200। 4200। ଦେଖିପାରଲେ, ଏ ଦେଖୁନ୍, ପୁରା ହେଭି ୱାର୍କ ଉପରେ ଆପଣଙ୍କୁ ଭେରାଇଟି ଇହାଦେ ଦେଖା ହେବା। ଦେଖୁନ୍ ସାର୍, ଆପଣମାନେ ଅର୍ଡ଼ର କରିନେବେ, ନାଇଁ ହେଲେ ବିଲକୁଲ ବି ନାଇଁ ରହେ, ଇଟା ମୋର୍ ଗ୍ୟାରେଣ୍ଟି ହେ। ଦେଖୁନ୍ ଶାଢ଼ୀ, ଇଟା କେତେ କହୁଛନ୍? 4800। 4800 ଟଙ୍କା। ଆଉ ଦେଖୁନ୍, ଇଟା ଗୁଟେ, ଇଟା ବି ବଢ଼ିଆ ହେଭି କାମ ହେଇଛେ, ପୁରା ସାଇନିଂ କଲେକ୍ସନ୍, 3D ଲେଖେ ରହେବା। ଦେଖୁନ୍, ଇଟା କେତେ ଲଗାବେ? 5000। 5000 ଟଙ୍କା। ତ ନାନୀ, ଆପଣଙ୍କର ଯେତ୍କି ସାଙ୍ଗ ସହେଲି, ନାନୀ, ବହେନ, ମା, ମଉସୀ, ଭାଇ ଦେଖୁଛନ୍, ତାଙ୍କର ଲାଗି କିଛି ସ୍ପେଶାଲ ଅଫର, ଡିସକାଉଣ୍ଟ, ସେଲ୍? ଆମର ତ ଏଇଟା ପୁରା ଚିପ୍ ନୁ ଚିପ୍ ରେଟ୍ ଦିଆ ହଉଛେ। ପୁରା ମାନେ ଘରକେ ଆସବେ ବେଲେ ଆଉ ମାନେ ବେଶୀ ଆକାରରେ ନେଲେ ଆଉ ବି ଟିକେ ଚିପ୍ ରେଟ୍ ଲଗା ଲଗା ହେବା, ମାନେ ଚିପ୍ ରେଟ୍ ଉପରେ ଫେର୍ ଚିପ୍ ରେଟ୍। ହଁ, ଟିକେ ମାନେ ବିହାଘରିଆ ନେଲେ। ହଁ, ହଁ, ହଁ। ଟିକେ ଲଗାବା। ଆଚ୍ଛା, ଆଚ୍ଛା, ଠିକ୍। ବହୁତ ବହୁତ ଧନ୍ୟବାଦ। ଏତ୍କି ହିଁ ସର୍ଭିସ ଦରକାର। ବାବୁ, ଇଟା କେତେ ଲଗାବେ? 5000। 5000 ଟଙ୍କା। ବଢ଼ିଆ। ଇହାଦେ ଦେଖୁନ୍, ପୁରା ମସ୍ତ କଲର, ମସ୍ତ ଡିଜାଇନ ଉପରେ ଶାଢ଼ୀଟେ ହେଇଛେ। ଯିଏ ବି ବ୍ୟବହାର କରବେ, ସମସ୍ତଙ୍କୁ ମାନବା। ପୁରା ମାନେ କଡ଼ା ରେଟ୍‌ରେ ଲାଗବାର କଥା। 5000। 5000 ଟଙ୍କା। ସବୁ ଶାଢ଼ୀ ଆପଣମାନେ ଡିଟେଲ ଭାବେ ଦେଖିପାରୁଛନ୍। କ୍ଷମା କରବେ, କ୍ଷମା କରବେ, ଭିଡ଼ିଓକେ ବେଶୀ ଲମ୍ବ ନାଇଁ କରୁଁ ବୋଲି ସର୍ଟ ସର୍ଟ ଦେଖାଉଛେ। କାଇଁ ଡିଜାଇନ ବୋଇଲେ? ଅଷ୍ଟ୍ରେଲିଆ। Australia design. ଦେଖୁନ୍, ଆର୍ ରେଟ୍‌ଟା ନାଇଁ କହେଲେ ଯେ? ଏଟା 5000। 5000 ଟଙ୍କା। ଶାଢ଼ୀ ପୁରା ଭଲସେ ଦେଖିପାରଲେ, ଅଷ୍ଟ୍ରେଲିଆ ସମ୍ବଲପୁରୀ ଶାଢ଼ୀ, ବାह, ମାନବାକେ ପଡ଼ବା। ତାହାରୁ ଦେଖୁନ୍ ଇ ଶାଢ଼ୀ, ଇଟା ବି ଆପଣମାନଙ୍କୁ ଡିଟେଲରେ ଦେଖା ହେବା, ବହୁତ ବଢ଼ିଆ ହେଇଛେ। 4800। 4800 ଟଙ୍କା। ଦେଖୁନ୍, ଇ ଶାଢ଼ୀ, ଇଟା ଟିକେ କାମ ଅଧିକା ରହୁଛେ, ଟିକେ ମହଙ୍ଗା ଶାଢ଼ୀ ହେ। କାମ ଆପଣମାନେ ଭଲସେ ଦେଖୁନ୍, ମୟୂର ଡିଜାଇନ ହେଇଛେ, 3D work ରହୁଛେ, ରାମା ଗ୍ରୀନ୍ ସାଙ୍ଗେ ନୀଲି ବି ରହୁଛେ। ଏ ଦେଖୁନ୍, ଇତାର ବଡି ସାଇଡଟା, ଇତାର ଧଡ଼ିଟା ଆପଣମାନେ ନୋଟିସ୍ କରବେ। ଦେଖୁନ୍, ସୂତା ଧଡ଼ି ନୁହେଁ, ପାଟ ସୂତା ଧଡ଼ି ହେ। ଏଟା ବ୍ଲାଉଜ ୱାର୍କ ହେ। ବ୍ଲାଉଜ ପିସ୍ ୱାର୍କ ବି ରହୁଛେ। ଅବଭିୟସଲି ଟିକେ କଷ୍ଟ ରହେବା। କମ୍ ଦାମ ଏଟା। କେତେ କହୁଛନ୍? 5500। 5500 ଟଙ୍କା। ବଢ଼ିଆ। ଏଥର ଦେଖୁନ୍, ଆର୍ ଗୁଟେ ଭେରାଇଟି, ଇଟା ବି ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ୱାଓ, ୱାଓ। ଦେଖୁନ୍, ମାର୍କେଟରେ ଇହାଦେ ଷ୍ଟାର ସପ୍ଟାର ଡିମାଣ୍ଡ ବହୁତ ସାରା ରହୁଛେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ବାପରେ, ପାଞ୍ଚ ଧାଡ଼ି ଷ୍ଟାର ସପ୍ଟା। କେତେ କହୁଛନ୍ ଇଟା? 5800। 5800 ଟଙ୍କା। ଠିକ୍। ନେକ୍ସଟ, ଦେଖୁନ୍, ଆପଣଙ୍କୁ ଇ ଶାଢ଼ୀ ବି ବହୁତ ବଢ଼ିଆ ଲାଗବା। କଲର ତ ଯେନ୍ କିସମେ ହେଇଛେ, ଆପଣମାନେ ପାଟ ଭାବବେ, ବାକି ପାଟ ନୁହେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇତାର ଦାମଟା ଟିକେ କ୍ଲିୟର କରୁନ୍। 6000। 6000 ଟଙ୍କା। ଆର୍ ଇତାର ଧଡ଼ି ଦେଖୁନ୍, ମସ୍ତ ସୁନ୍ଦର ବାନ୍ଧ ପଡ଼ିଛେ। ତ ଆପଣମାନେ ଇତାର ଦାମଟା ଜାନି ସାରଲେ, 6000 ବତାଲେ। ଇଟା କଲର ଅପସନ୍। ପୁରା ସମାନ ସମାନ ତ ନୁହେଁ, ଇଟା ମାଛ ଧଡ଼ି, ଇଟା ଫୁଲ ଧଡ଼ି, ନାଇଁ କେଁ? ହଁ। ଲେକିନ୍ ଦାମଟା ସମାନ ରହେବା। ହଁ, 6000। 6000 ଟଙ୍କା, ବଢ଼ିଆ। ଦେଖୁନ୍, ଇଟା ତ ପୁରା ଡିମାଣ୍ଡିଂ ଭେରାଇଟି ହେ। ଆଉ ଇତାର ବାବଦରେ ମୁଇଁ କାଣା କହେମି, ସବୁଠାନେ ଚଲୁଛେ। ବାକି ଦାମ ଇନଟା ଆମେ ଜାନମା କେତେ ରହେବା। ଓମ୍ ସାଇରାମ ହ୍ୟାଣ୍ଡଲୁମ୍ରେ କେତେ ରହେବା ଆମେ ଜାନମା। ଦେଖୁନ୍, ପୁରା ଡିମାଣ୍ଡିଂ ଭେରାଇଟି ହେ, ଯେତେ ଆନଲେ ବି ନେଇ ପୁରେ, ଘାଏକେ ସରି ଯାଏସି। ଆଚ୍ଛା, ଦାମ ଟିକେ ଜଲଦି ବତାବେ। 5700। 5700। ଆଚ୍ଛା, ଇଟା ତାର ଚଏସ୍ ଅପସନ୍। ହଁ। ଅଲଗ ରହୁଛେ ନା? ଇଟା ଅଲଗ ରହୁଛେ? ହଁ। ଆଚ୍ଛା, ଦାମରେ କେତେ ଫରକରେ ଆସବା ଇଟା? 300। 300। 6000 ଟଙ୍କା ଇଟା। ଇଟା 6000। ଆଚ୍ଛା, ଦେଖୁନ୍, ଇଟା 6000 ଟଙ୍କା ପଡ଼ବା, ନାଇଁ କେଁ? ପୁରା କାମ ଫରକ ରହୁଛେ। ଠିକ୍ ହେ। ନେକ୍ସଟ ଦେଖୁନ୍, ଇଟା ବି ଆପଣମାନଙ୍କୁ ବଢ଼ିଆ ଲାଗବା। କାମ ଦେଖୁନ୍, ପୁରା ଭରି ଭରି ରହୁଛେ। ଏ ଦେଖୁନ୍, ଧଡ଼ି ବଢ଼ିଆ ଲାଗଲା, ପୁରା ହେଭି ଭେରାଇଟି ଦେଖେଇଛନ୍। ଆଉ ଆପଣମାନଙ୍କୁ ଟିକେ ପାଖୁ ଇ ଶାଢ଼ୀର କାମ ମୁଇଁ ଦେଖାବାକେ ଚେଷ୍ଟା କରମି। ବ୍ଲାଉଜ ୱାର୍କ ଅଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରହୁଛେ। ଆଚ୍ଛା, ପୁରା ପଦେ ଥି ଦାମ ଛିଡ଼ାବେ? 6300। 6300 ଟଙ୍କା। ଠିକ୍। ଆରେ ଦେଖୁନ୍, ଟିକେ ଆପଣମାନଙ୍କୁ ଉଚ୍ଚା ଦାମ ପଡ଼ବା, ବାକି ଆପଣମାନେ ଏଛୁନି ଭିଡ଼ିଓକେ ସ୍କିପ୍ ନାଇଁ କରିଦେବେ, ପୁରା ସଠିକ୍ ଦାମଟା ଆପଣମାନେ ଜାନବେ କେତେ ଟଙ୍କା କହୁଛନ୍। 6500। 6500 ଟଙ୍କା ଶାଢ଼ୀ ଦେଖିପାରିଲେ। ଆରେ ଦେଖୁନ୍, ପୁରା ପାଟ ଲେଖେ କଲେକ୍ସନ୍, ପୁରା ପାଟ ଲେଖେ କଲେକ୍ସନ୍। ଦେଖୁନ୍, ପାଟ ଆପଣମାନଙ୍କୁ ଘିନବାକେ ନାଇଁ ପଡ଼େ, ଇଏ ହେ ହିସାବେ କଲେକ୍ସନଟା ହେଇଛେ। ଆଚ୍ଛା, ଇଟା? 7400। 7400 ଟଙ୍କା। ଦେଖୁନ୍, ସେମ୍ ଡିଜାଇନରେ ଆଗରୁ ଦେଖା ହେଇ ସାରଲାନ, ଇଟା ଗୁଟେ କଲରଟେ ଛାଡ଼ି ହେଇଯାଇଥିଲା, ଆପଣମାନଙ୍କୁ ଇଟା ବି ବଢ଼ିଆ ଲାଗ୍ବା। ଆଉ ଗୁଟେ ଭେରାଇଟି ଅଛେ, ଏ ଦେଖୁନ୍, ବହୁତ ଖାସ୍ କଲେକ୍ସନ୍ ଛାଡ଼ି ହେଇଯାଇଥିଲା, କଲର ଅପସନ୍। ଦେଖୁନ୍, ଆମେ ଇତାର ପୁରା ସଠିକ୍ ଦାମ ଜାନମା କେତେ କହୁଛନ୍ ଭାଇ ଘରେ। ବ୍ଲାଉଜ ପିସ୍, ବ୍ଲାଉଜ ପିସ୍ରେ ୱାର୍କ ଅଛେ। ହଁ। ଦେଖୁନ୍, ବ୍ଲାଉଜ ପିସ୍ରେ ୱାର୍କ ରହୁଛେ। ପୁରା ସଠିକ୍ ଦାମଟେ ବତାଅ ବାବୁ। 7000। 7000। ଠିକ୍, ଇ ଶାଢ଼ୀ ନେଲେ ଆପଣମାନଙ୍କୁ 7000 ଟଙ୍କା ଲାଗ୍ବା। ଏଥର ଆମେ ପୁରା ସାବିତ୍ରୀ ଉଆଁସ ଲାଗି ଟିକେ ଉଞ୍ଚା ଦାମର କଲେକ୍ସନ୍ ଦେଖମା, ବାକି ଆପଣମାନେ ଆରାମସେ ଘିନି ପାରବେ। ଦେଖୁନ୍। 6800। 6800 ଟଙ୍କା। ଦେଖୁନ୍, ଇ ଶାଢ଼ୀ ଆପଣମାନଙ୍କର ଫେଭରେଟ୍ କଲର ଉପରେ ଅଛେ। ଏଇଟା ମହାସେଲ୍ ଲାଗିଛେ, 6800। ମହାସେଲ୍ 6800। ହଁ। ଭାଇ ସାହେବ, ଦେଖୁନ୍, 7500 ଟଙ୍କାର ଧଡ଼ି ସପ୍ଟା ଶାଢ଼ୀ 6800 ଟଙ୍କାରେ। 6800। ଇ ସବୁ 6800। ହଁ। ମହାସେଲ୍ ଲାଗଲା ଦେଖୁନ୍, 6800, 7500 ଟଙ୍କାର ଶାଢ଼ୀ 6800 ଟଙ୍କାରେ। ଇ ଲହରୀ ସପ୍ଟା ବାଲା ବି? ହଁ। 6800। ହଁ। ଦିମାଗ ଖରାପ ସେଲ୍, ଦିମାଗ ଖରାପ ସେଲ୍। ଦେଖୁନ୍, ଦିମାଗ ଖରାପ ସେଲ୍। ଇଟା ବି 6800। ହଁ। ଦେଖୁନ୍ ଭେରାଇଟି, ଆସୁନ୍ ଆଉ ଲୁଟି ନେଇଯାଉନ୍ ଇ ସବୁ କଲେକ୍ସନ୍। ଏନ୍ତା ମଉକା ଆଉ ଏନ୍ତା କଲେକ୍ସନ୍ ସବୁବେଲେ ଆଉ ସବୁଠାନେ ଆପଣମାନଙ୍କୁ ନାଇଁ ମିଲେ। ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍। ଦେଖୁନ୍, ଯେନ୍ଟା ବି ନେବେ 6800। ଇଟା ଟିକେ ଅଧିକା ପଡ଼ବା ବୋଧେ? ଇଟା ବି 6800। ଇଟା ବି 6800? ହଁ। ଓ ତେରି, ଦେଖୁନ୍ କଲେକ୍ସନ୍। ଆରେ ବାହ, ଦିଲ ଖୁଶ କରିଦେଲ। ଏ ବାବୁ, ଆଜି ତମର ଆଡୁ ଖାସ୍ ଗୁଟେ ହେବାର କଥା, ଲାଇକ୍, ସେୟାର, ସବସ୍କ୍ରାଇବ୍ କହେବାଟା। ହଁ। ଟିକେ ନିଜର ଷ୍ଟାଇଲରେ ହେଇଯାଉ, ନିଜର ଷ୍ଟାଇଲ। ଲାଇକ୍, ସେୟାର, ସବସ୍କ୍ରାଇବ କରିଦିଅ। ଏକ ନମ୍ବର। ବଢ଼ିଆ। ତ ଇ କଲେକ୍ସନ୍ ଦେଖିଲେ, ଇଟା ଡବଲ ଲହରୀ କେତେ ପଡ଼ବା? 7500। 7500। ଏକ ନମ୍ବର, ଏକ ନମ୍ବର। ସାନ ଭାଇ ଲାଗି ସମସ୍ତେ ଫଟାଫଟ ଗୁଟେ ଲାଇକ୍ ଟେ କରିଦଉନ୍ ଆଉ ସେୟାର ଟେ ଜରୁର କରବେ, ଭୁଲବେ ନାଇଁ। ଦେଖୁନ୍ ଭେରାଇଟି, ମସ୍ତ କଲେକ୍ସନଟେ ଦେଖେଇଛନ୍, ମସ୍ତ କଲେକ୍ସନଟେ ହେଇଛେ। ଇତାର ଦାମଟା ନାଇଁ କିଲୋ କଲେ? 7500। 7500। ୱାଓ, ୱାଓ, ଦେଖୁନ୍, ସବୁ ହିଡେନ୍ କଲେକ୍ସନ ମାନେ ଇନେ। 7500। ହଁ। 7500। ଏଦେ ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ହାତ ଛଡ଼ା ବିଲକୁଲ ବି ନାଇଁ କରବେ, ନାହେଲେ ଗଲା, ଆପଣମାନଙ୍କର ଭାଗେ ଆଉ ନାଇଁ ରହେ। ଇଟା ବି 7500। 7500 ଟଙ୍କା, ଦିଲ ଖୁଶ ଭେରାଇଟି ମାନେ, ୱାଓ। ଯେ ସତ୍ କଥାଟେ କହେମି ବାବୁ, ଆଜି ଗୋଟେ ବଢ଼ିଆ ଲେକିନ୍ ଗୋଟେ ଢିଲାଟେ ପିନ୍ଧିଛ, ବଢ଼ିଆ ଲାଗୁଛେ। ଦେଖୁନ୍, ନିଜକୁ କଣ୍ଟ୍ରୋଲ କରି ନାଇଁ ପାରଲି। ତାର ବାଦେ ଇ କଲେକ୍ସନ ଦେଖୁନ୍, ଡବଲ ଡବଲ ଲହରୀ ସପ୍ଟା, ଡବଲ ଧଡ଼ିରେ, ଫାଇନାଲ ରେଟ୍‌ଟେ ହେବାର କଥା। 7500। 7500, ମହା ସେଲ୍ ଇଟା ଲାଗଲା। ଏଥର ଦେଖୁନ୍, ଆର୍ ଗୁଟେ ଡବଲ ଧଡ଼ି, ଡବଲ ଧଡ଼ି ସପ୍ଟା ସାଙ୍ଗେ କଲେକ୍ସନ ଦେଖୁନ୍। 7500। 7500। ବିଶ୍ୱାସ ନାଇଁ ହେବାର, ଆଜି ଏନ୍ତା ଏନ୍ତା କଲେକ୍ସନ ଦେଖବାକେ ମିଲୁଛେ। ଇଟା ବି 7500। ଭାଇ ସାହେବ, ଭରିଛେ ଦେଖୁନ୍ ଗଦା ଗଦା, ଆଉ ତା ବାଦେ ଷ୍ଟକ୍ ଦେଖୁନ୍ ଇନେ କେତେ ମାତ୍ରାରେ ରହୁଛେ। 7500। ୱାଓ, ଟିକେ ୱେଟ୍, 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 ମୁଇଁ ଟିକେ ଝଲକ ଦେଖେଇ ଦଉଛେ ଆମର ଅଡିଏନ୍ସକୁ। ଦେଖୁନ୍, ଇନେ କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରାହେଇଛେ। ଯଦି ଆପଣମାନକୁ ଇ ଭିତରୁ କେନ୍ଟା ଭଲ୍ ଲାଗୁଛେ, ତ ଜରୁର ଭାଇ ଘରକୁ ପଚରାବେ। ଷ୍ଟାର୍ଟ କରୁନ୍ ଆଉ ନୂଆ କଲେକ୍ସନରୁ। ଦେଖୁନ୍ ଭେରାଇଟି, ୱାଓ, ପର୍ବତୀ ସପ୍ଟା, ଚେନ୍ ସପ୍ଟା ପଡ଼ିଛେ। 7500। 7500। ହଁ। ବଢ଼ିଆ। ଯେ ବାବୁ, ଘରକେ ଆଇଲା ପରେ ଫେର୍ ଦାମ ଦୁମାନ ନାଇଁ ବଢ଼ିଆ ତ? ନାଇଁ, ନାଇଁ, ନାଇଁ। ପୁରା ହାଇ ରେଟ୍‌ରେ ମିଲବା? ହଁ। ପକ୍କା? ପକ୍କା। ବାଇଜତ? ବାଇଜତ। ଜବାବ ଆଏ ତ? ହଁ। ଚଲୋ, ଠିକ୍ ହେ। ଦେଖମା, ଇ ଶାଢ଼ୀ ଦେଖୁନ୍ କେନ୍ତା ହେଇଛେ। ଇତାର ଧଡ଼ିଟା ଆପଣମାନେ ଭଲସେ ଦେଖିନେବେ। ମୁଇଁ ଆପଣମାନଙ୍କୁ ପୁରା ଡିଟେଲରେ ଦେଖାମି। ଆରେ ଦେଖୁନ୍ ଶାଢ଼ୀ ଟିକେ କଷ୍ଟଲି ରହବା ବୋଧେ ଇଟା? ହଁ, 8300। 8300, ଠିକ୍, ଠିକ୍, ଠିକ୍। ଏଦେ ଦେଖୁନ୍ କଲେକ୍ସନ। ଆପଣମାନେ ଯଦି ନାଇଁ ନେବେ, ପକ୍କା ଗ୍ୟାରେଣ୍ଟି ହେ, ଆର୍ କିଏ ଘିନି ନେଇଯିବେ। ଦେଖୁନ୍ କେନ୍ତା ସପ୍ଟା ପଡ଼ିଛେ। ଆର୍ ଇଟା ରହେବା 7000 ଟଙ୍କା। ହଁ। 7000 ଟଙ୍କା, ଠିକ୍। ଏଦେ ଦେଖୁନ୍ ଇ କଲେକ୍ସନ, ଇଟା ବି ଆପଣମାନଙ୍କୁ ବଢ଼ିଆ ଲାଗ୍ବା। ଆପଣମାନଙ୍କୁ ଭଲସେ ଦେଖେଇ ଦଉଛେ। ଦେଖୁନ୍, ଛଅ ଧଡ଼ିରେ ତିନିଟା ଧଡ଼ି ସପ୍ଟା। ଇଟା ରହେବା ଆମର୍ ଲାଗି 7800। 7800। ମତେ ମାଫ କରବେ, କ୍ଷମା କରବେ, ଭିଡିଓକେ ସର୍ଟ କରବାର ହିସାବେ ପୁରା ଜଲଦି ଜଲଦି ଦେଖା ହଉଛେ। 8300। 8300। କଲେକ୍ସନ ଦେଖୁନ୍, ସୁପର ଡୁପର ହିଟ୍ ହେଇଛେ ଏଥର। ଦେଖୁନ୍ ଇ ଭେରାଇଟି। 7800। 7800, ମହା ସେଲ୍ ଲାଗଲା। ଦେଖୁନ୍, ମହା ସେଲ୍, ଲାଭ ଉଠଉନ୍। ଆର୍ ଇ ଶାଢ଼ୀ ଦେଖୁନ୍। 8800। 8800 ଟଙ୍କା ଦେଖଲେ। ଆର୍ ଇ କଲେକ୍ସନ ତ ବିଲକୁଲ ବି ହାତ ଛଡ଼ା ନାଇଁ କରବେ। ଦେଖୁନ୍। 7500। 7500 ଆପଣମାନକୁ ଲାଗ୍ବା। ତ ସବୁ ଶାଢ଼ୀର ଦାମ ଆପଣମାନକୁ ମାନେ ବତା ହଉଛେ, ଶାଢ଼ୀ 8200। ଡିଟେଲ୍ସ ଦେଖା ହଉଛେ। 7000? 8200। ସରି, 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 8200। କାମ ଦେଖୁନ୍ କେନ୍ତା ରହୁଛେ, 8200 ଟଙ୍କା। ଭିଡିଓକେ ଏଣ୍ଡ ତକ୍ ଦେଖୁନ୍, ୱାଚ୍ କରୁନ୍, ଏନ୍ଜୟ କରୁନ୍ ଏଣ୍ଡ ନିଜର ଫ୍ୟାମିଲି ମେମ୍ବରକେ ସେୟାର କରୁନ୍। 8300। 8300। ଏଣ୍ଡ ତକ୍ ୱାଚ୍ କରୁନ୍ କାଇଣ୍ଡଲି, ସମସ୍ତଙ୍କୁ ମୋର ରିକ୍ୱେଷ୍ଟ ହେ, ଅନୁରୋଧ ହେ, କେହେ ବି ଭିଡିଓକେ ମିସ୍ ନାଇଁ କରବେ। 8300। 8300। କାମ ଦେଖୁନ୍ କେନ୍ତା ସପ୍ଟା ପଡ଼ିଛେ ଭାଇ ସାହେବ। ଓମ୍ ସାଇରାମ ହ୍ୟାଣ୍ଡଲୁମ୍ କଲେକ୍ସନ ଆପଣମାନେ ଦେଖୁନ୍, 8300 ଟଙ୍କା। ଆରେ ଦେଖୁନ୍ ଭେରାଇଟି, ବିଶ୍ୱାସ ନାଇଁ ହେବାର୍, ସାବିତ୍ରୀ ଉଆଁସ ଲାଗି 8200। ଏନ୍ତା ଏନ୍ତା କଲେକ୍ସନ ଆସିଯାଇଛେ, 8200। ଆର୍ ଦେଖୁନ୍ ଇ ଭେରାଇଟି, ଭେରାଇଟି ଦେଖୁନ୍, ପୁରା ଦର୍ପଣ ଲେଖେ ଚକ୍ ଚକ୍ କରୁଛେ। 8200 କି 300? 300। 300 ଟଙ୍କା, 8300। ୱାଓ, ଦେଖୁନ୍, ଅନବିଲିଭେବଲ, ଅନବିଲିଭେବଲ କଲେକ୍ସନ, 8000 ଟଙ୍କା, 8000 ଇଟା ପଡ଼ବା। ଆର୍ ଦେଖୁନ୍ ଇ ଭେରାଇଟି, ଦେଖୁନ୍, ଇଟା ଡବଲ ଧଡ଼ିରେ କେତେ ସୁନ୍ଦର ଲାଗୁଛେ। ଇଟା ଦାମ ନାଇଁ ଜାନି ପାରଲା? 8200। 8200 ଟଙ୍କା। ଆରେ ଦେଖୁନ୍, ଆରେ ଦେଖୁନ୍, ଦେଖୁନ୍, ଭିଡିଓ ଏଣ୍ଡ ହେଇ ଆସଲାନ, ଆପଣମାନେ ଜଲଦି ଜଲଦି ପହଞ୍ଚିବେ। 8500, ଇଟା 8500 ରହେବା। ଆର୍ ଦେଖୁନ୍ ଇ ଶାଢ଼ୀ, ଆପଣମାନେ ଭଲସେ ମନ ତନ ଧ୍ୟାନ ଦେଇକରି ଦେଖୁନ୍, ଡବଲ ୟୁନିକ୍ ସପ୍ଟା ପଡ଼ିଛେ। ଇଟା ରହେବା 8200 ଟଙ୍କା। ଦେଖଲେ, ଆଉ ଇ ଶାଢ଼ୀ କାଣା କହେମି, ନୀଲି କଲର ଦେଖଲେ ମୋର୍ ମନର ମଇନା ଉଡ଼ି ଯାଏସି। 7500। 7500 ଟଙ୍କା। ଦେଖଲେ, ଆର୍ ଦେଖୁନ୍ ଇ ଶାଢ଼ୀ, ୱାଓ, କେନ ଥିଲା ଇ ଶାଢ଼ୀ? ଆପଣମାନେ ଦେଖୁନ୍ କେନ୍ତା ହେଇଛେ, ଟିକେ ଡିଟେଲ ଆମକୁ ଦେଖେଇଦେବେ। ଇ ଶାଢ଼ୀ ବନେ ଗର୍ଜିୟସ୍ ହେଇଛେ, ଲୁକ୍ ସୋ ହାର୍ଟ ଟଚିଂ। ଆହା ହା ହା ହା, ଆଞ୍ଚଲ ଏକ ନମ୍ବର। ବଡି ସାଇଡଟା ଦେଖିଦେମା ବାବୁ, ପୁରା ପଦେ ଥି ଦାମ ଛିଡ଼, ପୁରା ପଦେ ଥି। ମାତ୍ର 7000। 7000? ହଁ। ଫାଇନାଲ? ହଁ। ଚଲୋ ଫିର୍ ଠିକ୍ ହେ। ଆହୁରି ଆଗକେ ବଢ଼ମା, ନୂଆ ନୂଆ କଲେକ୍ସନ ଦେଖମା। ଦେଖୁନ୍ ଇ ଶାଢ଼ୀ, ଇଟା ତ ଧଡ଼ି ଦେଖି ପାରୁଛନ୍, କେତେ ପ୍ୟାରା ଲାଗୁଛେ। ଟିକେ ନର୍ମାଲ ଧଡ଼ି ନୁ ଉଷା ରହୁଛେ। ଦେଖୁନ୍, ଉପରେ ଝୁଟିରେ ଆପଣମାନଙ୍କୁ ଫୁଲ ଫୁଟଲା ଲେଖେ ସପ୍ଟା କାମ ମିଲିଯିବା। ପୁରା ବେଷ୍ଟ ପ୍ରାଇସ୍ କେତେ ରହେବା? 8000। 8000 ଟଙ୍କା। ଦେଖୁନ୍, ଏକ ସେ ବଢ଼କର ଏକ କଲେକ୍ସନ ମାନେ, ଭେରାଇଟି ମାନେ ଆପଣମାନଙ୍କୁ ଡିଟେଲରେ ଦେଖା ହେବା। ଆପଣମାନେ ଭଲସେ ଦେଖବେ ଆଉ ଫଟୋ ନେବେ, ହ୍ୱାଟ୍ସଅପ୍ କରବେ। 8200। 8200 ଟଙ୍କା। ପୁରା ଫୁରସତରେ ଦେଖୁନ୍, ସ୍ଲୋ ମୋସନରେ ଦେଖୁନ୍। ଆର୍ ଇ ଶାଢ଼ୀ ଦେଖମା, କେନ୍ତା କାମ ରହୁଛେ। ଓ ଭାଇ, ଓ ଭାଇ, ଦେଖୁନ୍, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ, ମିଲନ ସପ୍ଟାରେ ମାଛ ଡିଜାଇନ ପଡ଼ିଛେ, ଦେଖି ପାରୁଛନ୍। ବଢ଼ିଆ ନର୍ତ୍ତକୀ ମାନେ ପୂଜା କରୁଛନ୍। ଦେଖୁନ୍, ତୁଲସୀ ଚଉରା ପଡ଼ିଛେ, ଘର ଡିଜାଇନ ପଡ଼ିଛେ। 9200। 9200। ପୁରା ଏକ୍ସକ୍ଲୁସିଭ କଲେକ୍ସନ ହେଇଛେ। ଦେଖୁନ୍, ଇ ଶାଢ଼ୀ ଆପଣମାନେ ପ୍ରାୟ ଠାନେ ଦେଖିଥିବେ, ଇଟା ମୋର୍ ପୁରା ଗ୍ୟାରେଣ୍ଟି ଏ, ମୋର୍ ଚ୍ୟାଲେଞ୍ଜ ଏ। ଇ ଶାଢ଼ୀର ଆଞ୍ଚଲକେ ଆପଣମାନେ ସାମ୍ନା ବାଟୁ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଦେଖୁନ୍, ନର୍ତ୍ତକୀ ସାଙ୍ଗେ ମଜୁର ଆଉ ଇଟା ହଂସ ଏକା ସାଙ୍ଗେ ସବ୍ ନୃତ୍ୟ କରୁଛନ୍। ତ ଆଞ୍ଚଲଟା ଡିଟେଲରେ ଦେଖିନେଲେ ବଡି ସାଇଡଟା ଆପଣମାନଙ୍କୁ ପୁରା ଦେଖେଇଦେମି। ଆପଣମାନେ ଭଲସେ ଦେଖବେ ଆଉ ଫଟୋ ନେବେ ଆଉ ଭାଇକୁ ହ୍ୱାଟ୍ସଅପ୍ କରବେ। ବାବୁ, ତମର ଆଡୁ ଖାସ୍ ରେଟ୍‌ଟେ ଲାଗବାର କଥା। 8800। 8800 ଟଙ୍କା। ଦେଖଲେ, ଆଉ ଇ ଶାଢ଼ୀ ଦେଖୁନ୍, ପୁରା ଜବରଦସ୍ତ ହାଇଲାଇଟ୍ କଲେକ୍ସନ ଏ। ବାଟେ ବାଟେ ଯାଉଥିବେ ଚର୍ଚ୍ଚା ହଉଥିବା। ୱାଓ, ଶାଢ଼ୀଟେ ବ୍ୟବହାର କରିଛନ୍, କେନୁ ଘିନି ଆନଲେ, କେତେ ଟଙ୍କା ପଡ଼ଲା, କେତନି କେତେ କଥା। 8700। 8700 ଟଙ୍କା। ତେହେରୁ ଦେଖୁନ୍ ଇ ଶାଢ଼ୀ ଟିକେ ଆପଣମାନଙ୍କୁ ଉପର ଭାଲୁ, ତଲ ଆଡୁ ଦେଖା ହେବା। ଦେଖୁନ୍, ଇ ହିସାବେ ଡିଜାଇନ ରହେବା। ଇଟା ରହେବା 9200। 9200। ଦେଖୁନ୍, ଓ ଭାଇ, ଦେଖୁନ୍, ପୁରା ବାହାରୁଛେ, ଲେକିନ୍ କଲେକ୍ସନ ମାନବାକେ ପଡ଼ବା। ଏକ ସେ ଏକ କଲେକ୍ସନ, ଫୁଲ୍ ଡିଜାଇନର କଲେକ୍ସନ। ଦେଖୁନ୍, ଫୁଲ୍ ଡିଜାଇନର କଲେକ୍ସନ। ଇଟା ରହେବା ଆମର ଲାଗି 8500। 500। 8500 ଟଙ୍କା। ଦେଖୁନ୍, ଆରେ ବାହ, ପୁରା ଯେନ୍ତା ସାଇନିଂ ହଉଛେ, ଆପଣମାନେ ପାଟ ବଲବେ କି ଟିସୁ ଶାଢ଼ୀ ବଲବେ, ନୋ, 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 ପିଓର ସୂତା ଶାଢ଼ୀ। ଆହା, ରେଟ୍ ଗୁଟେ ଭଲସେ ଲଗାଅ। 8700। 8700 ଟଙ୍କା। ଦେଖୁନ୍, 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 ଇ ଶାଢ଼ୀ ଆପଣମାନଙ୍କୁ ଭଲସେ ଦେଖେଇ ଦଉଛେ। 8400, ବ୍ଲାଉଜ ୱାର୍କ ଅଛେ। 8400 ଦେଲେ ବ୍ଲାଉଜ ପିସ୍ ୱାର୍କ ବି ଆସବା। ହଁ। ଦେଖୁନ୍, ଆପଣମାନେ 8400 ଟଙ୍କା ଦେଲେ ଇ ଶାଢ଼ୀ ଆପଣଙ୍କର ହେଇଯିବା, ତାର ସାଙ୍ଗେ ଆପଣଙ୍କୁ ବ୍ଲାଉଜ ପିସ୍ ୱାର୍କ ବି ମିଲିଯିବା। ଦେଖଲେ ଆଞ୍ଚଲ ଆଉ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ଫୁଲ୍ ବଡି କାମ। ଆପଣମାନେ ଚିନ୍ତା କରୁନ୍, ଇ କାମ ଯଦି କୁଞ୍ଚରେ ପଡ଼ବା, ଘେରରେ ପଡ଼ବା, କେତେ ସୁନ୍ଦର ଲାଗବା। ଓ ଭାଇ, ଏକ ନମ୍ବର। ଦେଖୁନ୍, ଆର୍ ଗୁଟେ କଲେକ୍ସନ। ତ ଜଲଦି ଜଲଦି ଆପଣମାନେ ବେଲ୍ ଆଇକନ୍‌କେ ହିଟ୍ କରି ନଉନ୍, ପୁରା ଉଖଡ଼େ ଉଖଡ଼ା କରି ପୁରା ଛୁପି ନଉନ୍, ସେ ଏରିଆରେ ନାଇଁ ଦିଖବାର କଥା। 9200, ବ୍ଲାଉଜ ୱାର୍କ। 9200 ଦେଲେ ବ୍ଲାଉଜ ପିସ୍ ୱାର୍କ ଆସବା। ହଁ। ଆଚ୍ଛା, ଦେଖୁନ୍ କଲେକ୍ସନ ମସ୍ତ ହେଇଛେ, ବ୍ଲାଉଜ ପିସ୍ ୱାର୍କ ବି ଆସବା। ଆଦେ ଦେଖୁନ୍, 9200 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଆଦେ ଦେଖୁନ୍। 9200, ବ୍ଲାଉଜ ୱାର୍କ। ଇ ଶାଢ଼ୀ ବି 9200 ପଡ଼ବା। ହଁ, ବ୍ଲାଉଜ ପିସ୍ ୱାର୍କ ବି ଆସବା। ହଁ। ଦେଖୁନ୍ କେନ୍ତା ଦିଶୁଛେ, ପୁରା ଧମାକେଦାର କଲେକ୍ସନ। ଆଦେ ଦେଖୁନ୍ ବ୍ଲାଉଜ ପିସ୍ ୱାର୍କ। ତ ଏନ୍ତା ଏକ୍ସକ୍ଲୁସିଭ କଲେକ୍ସନ ପାଇବାର ଲାଗି ଆମକୁ କେନ୍ ହ୍ୟାଣ୍ଡଲୁମ୍‌କେ ଆସବାକେ ପଡ଼ବା ବାବୁ? ସାଇରାମ ହ୍ୟାଣ୍ଡଲୁମ୍। ଆଡ୍ରେସ ରହେବା? ବଡ଼ ବଜାର, କୁଷ୍ଟାପଡ଼ା। କୁଷ୍ଟାପଡ଼ା। ବହୁତ ବଢ଼ିଆ। ଦେଖୁନ୍, ତ ଏନ୍ତା ବଡ଼ ବଡ଼ ଶାଢ଼ୀ ଘିନବାକେ ହେଲେ ଆମକୁ ଆଉ କିଛି ଏକ୍ସଟ୍ରା ପଇସା ଲାଗବା କି? ନାଇଁ ଲାଗେ। ପୁରା ଫ୍ରି ଯିବା? ହଁ। ଦେଖୁନ୍, ପୁରା ଫ୍ରି ଯିବା, ଆପଣମାନଙ୍କୁ ଏକ୍ସଟ୍ରା ପେ କରବାକେ ନାଇଁ ପଡ଼େ। ଦେଖୁନ୍ ଭେରାଇଟି। ଆଉ କିଛିଟା କଲେକ୍ସନ ରହେଲା ଭାଇନୁ, ଆମେ ବିଦା ନେମା। 9200, ବ୍ଲାଉଜ ୱାର୍କ। କେତେ, କେତେ ବୋଇଲେ? 9200। 9200 ଦେଲେ ଦେଖୁନ୍ ସୁନ୍ଦର ବ୍ଲାଉଜ ପିସ୍ ୱାର୍କ ସହିତ ଇ ଶାଢ଼ୀଟା ଆପଣମାନଙ୍କୁ ମିଲିଯିବା। 9200, ପୁରା ସେଲ୍ ଲାଗିଗଲା। ଦେଖୁନ୍ ଆଜିର ଅନ୍ତିମ କଲେକ୍ସନ। ଭିଡିଓର ଲାଷ୍ଟ ଶାଢ଼ୀ। ଭିଡିଓର ଲାଷ୍ଟ ଶାଢ଼ୀ ନାଇଁ କେଁ? ହଁ। ବହୁତ ସୁନ୍ଦର ଭାବେ ଶାଢ଼ୀ ଦେଖାଲେ, ଆଉ ପ୍ରେଜେଣ୍ଟେସନ ବି ବହୁତ ବଢ଼ିଆ ଥିଲା, କଲେକ୍ସନ ବି ବଢ଼ିଆ ଅଛି। ରେଟ୍ ତ ମୁଇଁ କାଣା କହେମି, ଅସମ୍, ଅସମ୍ ରେଟ୍ ମାନେ ବତେଇଛନ୍। ଆଞ୍ଚଲଟା ଦେଖିଲେ, ବଡି ସାଇଡଟା ଦେଖ। ତ ଇତାର ରେଟ୍‌ଟା ଟିକେ ବତାବେ, ଟିକେ। 10,500। 10,500। ଆରେ ଭାଇ, ବେଲେ ନାନୀ, ଭିଡିଓକେ ମୁଇଁ ଷ୍ଟପ୍ କରୁଛେଁ। ବାବୁଙ୍କର ତ ବହୁତ ବଢ଼ିଆ ସର୍ଭିସ ଦେଲେ। ଗୁଟେ ଖାସ୍ ମେସେଜଟେ ହଉ ନାନୀ, ଯେନ୍ତା ଆମର ଦିଲକେ, ଆମର ଅଡିଏନ୍ସଙ୍କ ଦିଲକେ ଛୁଇଁ ନେବା ପୁରା। ଦେଖୁନ୍, ମୁଇଁ ତ ସବୁ ଥର ଭିଡିଓ ବନାସି, ଆଜ୍ ଫାର୍ଷ୍ଟ ଟାଇମ୍ ଆମର ବାବୁ ବନେଇଛେ, ତାକେ ଟିକେ ଲାଇକ୍। ନାଇଁ, ଏଇଟା ସେକେଣ୍ଡ ଟାଇମ୍ ହେ ମୋର୍ ଚ୍ୟାନେଲରେ। ହଁ। ହଁ। ବେଲେ ତାକେ ଟିକେ ଲାଇକ୍ କରୁନ୍, ସବସ୍କ୍ରାଇବ କରୁନ୍, ତାକେ ବି ଭିଡିଓ ବନାବାର କେ ଆଗକେ ଆଉ ବି ଟିକେ ନୂଆ ନୂଆ ମାନେ ମିଲବା। ବେସ୍, ମୋଟିଭ ମିଲବା, ହଁ। ମୋଟିଭେସନ ମିଲବା ନାଇଁ କେଁ? ବହୁତ ବଢ଼ିଆ ନାନୀ। ଆଉ ବାବୁ ଏକ ନମ୍ବର, ଏକ ନମ୍ବର କଲେକ୍ସନ ରହିଲା ନାନୀ।